ଏ ଗଛ୍ ଦେଖ, କେତେ ସୁନ୍ଦର ଦିଶେ ଦେଖ। ତାର ଲତା କେତେ ସୁନ୍ଦର ହେଇଛେ। ତାର କେୟାର କଲେ ଆହୁରି ବି ବହୁତ ବଢିଆ, ପୁରା ତାର ସୁନ୍ଦରତା ଦେଖାଯିବା। ସମସ୍ତଙ୍କୁ ଶୁଭ ସନ୍ଧ୍ୟା। ବନ୍ଦିତା ନାୟକ ୟୁଟ୍ୟୁବ୍ ଚ୍ୟାନେଲରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ତ ଆମର୍ ଆଡ଼େ 2 ଦିନ ହେଲା ଲଗାତାର ବର୍ଷା ଦେଖ ଏନ୍ତା ଲାଗି ରହିଛେ। ଆଉ କାଲି ତ ବେଶୀ ବର୍ଷା ହେଲା, ଘଡ଼ଘଡ଼ି ଚଡ଼ଚଡ଼ି ବି ବହୁତ ସାରା ହେଲା। ଆଉ ଆଜି ବର୍ଷା ନାଇଁ ହେବାର୍, ବାକି ନିକେ ପାଗଟା ମେଘୁଆ ପାଗ ଅଛେ ଆଉ ଘଡ଼ଘଡ଼ି ବହୁତ ହଉଛେ, ଘଡ଼ଘଡ଼ିର ଶବ୍ଦ ବହୁତ ହଉଛେ। ତ ସବୁଆଡ଼େ ଦେଖ କିଛି ମେଘୁଆ ପାଗ ଏନ୍ତା ଏନ୍ତା ଏକା ସବୁ ଲାଗି ରହିଛେ। ତ ଇନ ଦେଖ ମୋର୍ ମଲି ଫୁଲ୍, ମଲି ଫୁଲ୍‌ର କଢ଼ ମାନେ କେତେ ସାରା ସୁନ୍ଦର ହେଇଛେ ଦେଖ, ଆଉ ବହୁତ ସାରା ଫୁଟି ବି ସାରିଲାନ। ତ ମୁଇଁ ସନ୍ଧ୍ୟା ଟାଇମର ଲାଗି ରନ୍ଧାବଢ଼ା ଷ୍ଟାର୍ଟ କରି ଦଉଛେଁ। ଆଉ ଫାର୍ଷ୍ଟ ବସଉଛେଁ ମୁଇଁ ଡାଲି, ଡାଲି ବସାବି, ଡାଲି ରାନ୍ଧବି। ନୂଆ ଚୁଲ୍ହା ଲଗେଇଛେଁ, ବାକି ନିକେ କାଣା ହେଲା ଯେ ନିକେ କେତେ କେତେ ବେଲେ ଭକ୍ ଭକଉଛି। ଏଟା ନୂଆ ଚୁଲ୍ହା ଲଗେଇଛେଁ, ଆଉ ଗୁଟେ ଚୁଲ୍ହା ଦେଖ ଇନ ରଖିଦେଇଛେଁ, ଯେନ୍ଟା ଯେ କାମ୍ ନାଇଁ ଦଉଥି ଭଲସେ, ଆଉ ଧୀରେ ଧୀରେ ଜଲୁଥିଲା। ଏଦେ ଇଟା ନିକେ ଏତେ ଦୁଇ ଆଡ଼େ ନିକେ ଗୁଟେ ସାଇଡ୍ ଜଲୁଥିଲା, ଗୁଟେ ସାଇଡ୍ ଟିକେ କମ୍ ଜଲୁଥିଲା। ତ ଇ ଚୁଲ୍ହା ଲଗାଲି, ଇ ଚୁଲ୍ହା ଲଗାଲା ପରେ ବି ଇଟା ବି ଟିକେ ଭକ୍ ଭକୁଛେ। କେତେବେଲେ ହେଇଯାଏସି। ଆଉ ମୁଇଁ ଘରର୍ ହାତର୍ ରେନ୍ଧେଲ୍ ଟିକେ ଦାଦା ଅଛନ୍। ତ ରେହେଲ୍ ଦେଲି ଟିକେ ହାତରଟେ, ତ ଇନ ନିକେ ଟିକେ ବହୁତ ସାରା ଗୁଢ଼ି ମେଟ୍ ବାହାରବା ବୋଲିକିନା ମୁଇଁ ନିକେ ତାକେ ବେଲଚଲା କରି ଦଉଛେଁ। ଦେଖ, ଦୁଇଟା ଜାକ୍‌ରେ, ଦୁଇଟା ଜିନିଷ୍‌ରେ ନିକେ ଦେଲ୍ ନେଇକିନା ନିକେ ପଲଟା ଉଲଟା ଏନ୍ତି ପାଣି କରିଦେବ ଆଉ ଦେଲ୍‌କେ ନିକେ ଟିକେ ଟିକେ ଯଦି ଛାଡ଼ିଦେବ ବୋଲେ ତଲେ ଯେନ୍ଟା ବେଲ୍ ରହିଯାଇଥିବା, ସେଟା ନିକେ ତଲେ ରହିଯିବା, ଦେଖାଯିବା। ବେଲେ ଖାଇଲା ବେଲେ ଦେଲ୍‌ରେ ଯେନ୍ତା ଗୁଢ଼ି ନି ବାହାରବା। ତ ମୁଇଁ ଇନ ଦେଖୁଛେଁ ଯେ ଦେଲ୍‌ରେ ଏତେ ବିଲକୁଲ ଗୁଢ଼ି ନାଇଁ ନା, ଭେଲ୍ ଭାବଲି ଯେ ଇନ ଗୁଢ଼ି ରହି ରୁହା ଯାଇଛେ କେଁ। ଏଟା ନିକେ ମିଲ୍‌ରେ ଭାଜିକିନା, ମିଲ୍‌ରେ ଦଲିକିନା ଏକା ଆନଲାଟେ। ଦେଖଲି ଯେ ପୁରା ସଫା ଅଛେ ଦେଲ୍, ବେଲେ ଦେଲ୍‌କେ ଧୁଇ ଧୁଆ ଦେଇକିନା ଏକା ଦଲା ହେଇଛେ। ଆଉ ଦେଲ୍‌ରେ ଟିକେ ବି ଗୁଢ଼ି ମେଟ୍ ବିଲକୁଲ ଏକା ନାଇଁ ନା। ବାକି ସବୁ ଜିନିଷ୍ କେ ଏନ୍ତା ଟିକେ ବେଲଚଲା କରିଦେଲେ ଟିକେ ମନ୍ ଶାନ୍ତି, କେଁ ଯେ ବେଲେ ଖାଇଲା ବେଲେ ଅସୁବିଧା ନାଇଁ ହେବା। ମେନ୍ ହେଲା ଗୁଢ଼ି ମେଟ୍ ଟିକେ, ଯେନ୍ଟା କି ଚାବି ହେଲେ ବିଲକୁଲ ବରଦାସ୍ତ ନାଇଁ ବି ଆସେ ଜଣେ ଜଣ୍ କେ, ବହୁତ ରାଗ୍ ଲାଗ୍ସି ଖାଇଲା ବେଲେ। ତ ହେତାର୍ ଲାଗି ନିକେ ମୁଇଁ ଟିକେ ଏନ୍ତା ବେଲଚଲା କରିଦେଲେ ଟିକେ ଭଲ୍ ଲାଗ୍ସି। ଆଉ ସମସ୍ତେ ବି ଏନ୍ତା ଟିକେ ବେଲଚଲା, ଯିଏ ଯଦି ପ୍ୟାକେଟ୍ ବାଲା ଡାଲି ଖାଉଛନ୍ ବେଲେ ତ ହେନ ଗୁଢ଼ି ମେଟ୍ ନାଇଁ ବାହାରେ, ବାକି ହାତର୍ ଥି ବାହାରସି ଟିକେ। ଆଉ ଏଇ ବର୍ଷର ମୁନଗା ଦେଖ କେତେ ସୁନ୍ଦର ଦିଶଛେ, ପୁରା ହରା, ପୁରା ସୁନ୍ଦର ଦେଖ, ପୁରା ଫ୍ରେଶ ଫ୍ରେଶ ମୁନଗା। ଆଉ କେତେ ସୁନ୍ଦର ହେଇଛେ ଦେଖ। ଶାଗ୍ ତୁନ୍, ଭଜା, ତରକାରୀ ଯାଣା କରିକିନା ଦେଲ୍ ରେ ପକେଇଲେ ବି ବହୁତ ବଢିଆ ଲାଗୁଛେ ମୁନଗା। ଆଉ ଇ ବର୍ଷ ସବୁ ଏରିଆରେ ବହୁତ ମୁନଗା ଆସିଛେ। ଯେନ୍ତା ଯେ ଗୋଟେ ଗୋଟେ ବର୍ଷ ଆମ୍ ବେଶୀ ଆଏସି, ଆଉ ହେନ୍ତା ଇ ବର୍ଷ ବହୁତ ସାରା ମୁନଗା ଆସିଛେ। ତ ମୁସ୍କାନ କେ ଦେଖ, କିଏ ନିକେ ତାର ବଡ଼େ ବାପା, କିଏ ଦେନେ ଲଡୁ? ତାର ବଡ଼େ ବାପା ଲଡୁ ଦେନେ, ଆଉ ନିକେ ତାକେ ନିକେ 100 ଟଙ୍କା ଗୋଟେ ବି ଦେନେ। ସେ ଖୁସ୍ ନା ନିକେ ଧରିକିନା ଆଇସଛେ। ଆର୍ ମୋର୍ ପାଖେ ନିକେ ଲଡୁ, ସେ ମିଠା ଜିନିଷ୍ ଟିକେ ନାଇଁ ଖାଏ ଏତେ, ତ ମତେ ନିକେ ସେ ଧରେଇ ଦଉଛେ ଆର୍ ପଇସା ଧରେଇ ଦଉଛେ। ତ କ୍ୟା ବେଲୁ ତୁଇ, ନାଇଁ ବେଲୁ କି ହଁ ବେଲୁ? ଏନ୍ତି ହଁ, ଦିଆ ହେନ୍ତା ଲେ ବେଲି। ତୋର ବଡ଼େ ମା ଆସନେ ନା କେ? ନାଇଁ। ନାଇଁ ଆସବାର୍? ନାଇଁ। ହଁ। ଧର୍ ମିଠା ଖାଇବୁ? ନାଇଁ ଖାଉ? ହଁ, ଠିକ୍ ଅଛେ, ଯା ଖେଲି ଯାଉଛୁ? ହଁ। ହଁ, ଯା। ଏ ଗଛ୍ ଦେଖ, କେତେ ସୁନ୍ଦର ଦିଶେ ଦେଖ। ତାର ଲତା କେତେ ସୁନ୍ଦର ହେଇଛେ। ତାର କେୟାର କଲେ ଆହୁରି ବି ବହୁତ ବଢିଆ, ପୁରା ତାର ସୁନ୍ଦରତା ଦେଖାଯିବା। ମୁଇଁ ଏତେ କେୟାର ନାଇଁ କରବାର୍, ଖରା ନେ ରହି ରହିକିନା ମୁଇଁ ତାକେ ପାଣି ବି ଏତେ ଭଲସେ ନାଇଁ ଦେବା। ଏ ବେଶୀ ପାଣି ବି ନାଇଁ ମାଗେ। ବାକି ଏଇଟା କେତେ ସୁନ୍ଦର ଗଛଟେ ଦେଖ, ଲତା ବାଲା। ଆଉ ଇତାର ନିକେ ଏତ୍କି ଟିକେ କଟିଂ ବି ଯଦି କେନ ଟିକେ ଲଗେଇଦେଲେ କେତେ ସାରା ହେଇଯାଏସି। ଆଉ ଇନ ମୋର୍ ଦେଖ, ପିଙ୍କ କଲରର କେତେ ସୁନ୍ଦର ମନ୍ଦାର ଫୁଲଟେ ଅଛେ, କେତେ ସୁନ୍ଦର କଢ଼, କେତେ ବଡ଼ ସାଇଜର ପୁରା କଢ଼ ଦେଖ, ଏଇଟା କାଲକେ ଏକା ଫୁଟବା। ଆଉ ଇଟା ତ ନିକେ ପୁରା ଏତେ ଲମ୍ବା ହଉଛେ ଯେ କେବକେ ଫୁଲ୍ ଆସବା କେଜାନି। ତ ଏଇ ପାଖେ ଦେଖ, ମୋର୍ ଅଛେ ଗୁଟେ ମିସିଙ୍ଗା ପତର୍, ଆଉ କେତେ ସୁନ୍ଦର ହେଇଛେ ପତର୍, ବେଶୀ ବଡ଼ ବି ନେଇ ହେବାର୍ ତା, ବାକି ତାର ବାସ୍ନା କେତେ ସୁନ୍ଦର ଲାଗୁଛେ, ପୁରା ମହକି ଯାଉଛେ ତାର ବାସ୍ନା। ଆଉ ପାଗ୍ ତ ଯାହା ହେଇଛେ, ରାତିରେ ବୋଧେ ବର୍ଷା ଲାଗିପାରେ ପରା ଲାଗୁଛେ, ବର୍ଷା ହେଇପାରେ। କାଲି ବାକି ବର୍ଷା ହେଲା, ବହୁତ ବଢ଼ିଆ ବର୍ଷାଟେ ହେଇଛେ କାଲି, ଆଉ ବେଶୀ ଘଡ଼ଘଡ଼ ଚଡ଼ଚଡ଼ ହେଇଛେ। ଆଜି ବି ବର୍ଷା ହେବା ଭଳିଆ ଲାଗୁଛେ, ପାଗଟା ପୁରା କଲା ହେଇଯାଇଛେ ସବୁଆଡ଼େ। ବର୍ଷା ହଉଛେ କି ତମର ବାଟେ ବଲ? ତମର ବାଟେ ବର୍ଷା ହଉଛେ? ମାରୁଛେ? ହଁ। ହଁ ବଲ। ଲକି ଦେ ତ। ବଢ଼ିଆ କଥା ହେଇଯାଉଛ ଗୋ ତମେ। ତମେ ଫୋନରେ କଥା ହେଲ, ଏଇ ଫୋନରେ? କେନାରେ କଥା ହେଲ? ହେଁ, ସତେ କେ? ତମକେ ଜିନିଷ ଗୁଟେ ଦେବି କେ, କହ ତ ଆଗେ। ତମେ ଗୀତ ଗୁଟେ ଗାହ ଯେ ମୁଇଁ ତମକେ ଜିନିଷ ଗୁଟେ ଦେବି। କହ। ହରେ କୃଷ୍ଣ। ହରେ କୃଷ୍ଣ, ହରେ କୃଷ୍ଣ କହ ଟିକେ। ହରେ କୃଷ୍ଣ ନାମ ନାମ। ଆଉ କହ। ଆଉ ତମ ସେଣ୍ଟର ଗୀତ ଟିକେ କହିଦିଅ, ସେଣ୍ଟର ଗୀତ ଟିକେ କହିଦିଅ। କେଟା? ସେଣ୍ଟର ନେ କେଁ କେଁ ଗୀତ କହେସନ୍ ଯେ କହ ଟିକେ। ଅ ଆ ଟିକେ ପଢି ଦିଅ। ହଁ। ଆଉ କହ ତମେ। ହଁ, ଗୀତ ଗୁଟେ ଗେଇ ଦିଅ, ଗୀତ ଗୁଟେ ଗେଇ ଦିଅ, ଗୀତ ଗୁଟେ ଗେଇ ଦିଅ ତାକୁ। ଦେଇଦିଅ, ଦେଇଦିଅ, ଦେଇଦିଅ। ହଁ, ଦେଇଦିଅ, ମୋବାଇଲ ଦେଇଦିଅ। ହଁ, ଦେଇଦିଅ, ଦେଇଦିଅ, ହଁ। ଗୁଡ଼ୁଛେ, ମୋବାଇଲ ଦେଇଦେସନ୍, ହେଲା। ହଁ। କହ, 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 ଗୀତ ଗୁଟେ କହ ତା। ମକେ କେଁ ବୋଲସ ଆଗେ କହ ତା। ମାଇଁ। ମାଇଁ। ଆଉ ଇଟା କିଏ ନେ? ଦିଦି। ଦିଦି। ଆଉ ତମର ନାଁ କେଁ ନାଇଁ? ଆରାଧ୍ୟା। ଆରାଧ୍ୟା। ଏ ଦେ, ଇଟା ତମକେ ଜିନିଷ ଗୁଟେ ଦେବି, ଚୁଟି ବାନ୍ଧି ହେବ। ଦେ ତ ବିଟୁ। ତମର ଲାଗି ଦେ, କେତେ କଲର ବାଲାଟା ଦେଖ। କିନି? ମାଖବ ତମେ, ଇ ଲଗେଇ ହେବ ତମେ? ଚୁଟି ବାନ୍ଧି ହେବ? ହଁ, ଆଉ ତମର ଲାଗି ଆଉ ଗୁଟେ ଜିନିଷ ଦଉଛେ, ଦେଖ ଏଦି। ଇଟା କେଟେ କହି ଦେଖ? ତମେ ଲଗେଇ ହେବ? ହଁ, ଚୁଟି ବାନ୍ଧି ହେବ ହେଲା? ଦୁଇ ଚୁଟି କରି ମଗାବ ତମ ମା କେ। ଆଉ ଇଟା କେନେ ମାଖବା? ତମେ ମାଖବ? ଆଉ ତମକେ ଚୁଡ଼ି ଗୁଟେ ରଖିଦେଇଛେଁ ହେଲା? ପଛେ ଦେମି, ହେଁ? ନୂଆ ଚୁଡ଼ି ଗୁଟେ। ଯେ ମକେ କହ ତ ଆଗେ, ଗୀତ ଗୁଟେ ଗେଇ ଦିଅ ତା। ଆରେ କଥା। ଗୁଟେ କଥା ନା। ହଁ, ଗୁଟେ କହିଦିଅ। ଅଲେଖ ମହିମା ଚଲନା। ଅଲେଖ ମହିମା। ଓହୋ। ଅଲେଖ ମହିମା ଚଲନା। ହଁ। ତମର ଗାଁ କେନ୍ ଗାଁ ଏ? ଗୁସାଗୁଲା। ଆଉ ତମର ମା ନାଁ କେନ୍ ଏ? ତମର ମା ନାଁ? ଆଉ ତମର ବାପାର ନାଁ ଯେ? ଆମ ବାପାର ନାଁ ଦିବ୍ୟବତୀ। ହେଁ। ଦିବ୍ୟା, ଏ ଦିବ୍ୟା ବୋଇଲେ ଦିବ୍ୟା ବୋଲବା। ଆଉ ଶୁନ, ଦିବ୍ୟା। ଆଉ ତମେ ନିକେ କେନ୍ତିକେ ପଢି ଯାଏସ କହ ତା? ସେଣ୍ଟର। ସେଣ୍ଟର ପଢି ଯାଏସ। ତମ ଦିଦି କେଁ କେଟା ଶିଖେଇଛନ୍ କହ? ଓ, ହେଲା, ପଢି ଯାଇସେ ନାଇଁ। ସାବୁନ ବାହାରି ଗଲା? ହଁ, ଭିତରେ ଭରି ଦିଅ। ହଁ, ଦିଅ। ଦିଦିକେ ଦେଇଦିଅ, ଭରି ଦେବା, ଦିଦିକେ ଦେଇଦିଅ, ଭରି ଦେବା। ହଁ, ଦିଦିକେ ଦିଅ, ଭରି ଦେବା, ହେଲା। ତମର ଚାଚି କେଁ କେଁ ବୋଲି କହୁଥିଲେ କହ। କେଁ ସା ଖେଲ ଆଜି କହ? ତମେ କେଁ ସା ଖେଲ ଯେ କହ ତା? ଆଲୁ, ବଡ଼ି, ବେଙ୍ଗନ, ଆଜଲ। ସତେ? ହଁ। ତ ମୁସ୍କାନୀ ପାଖେ ସନ୍ଧ୍ୟା ବେଲର୍ ଟାଇମ୍ ଏ, ତାର୍ ବାପା ତାକେ ମୁଗ୍ ଦାଲ୍ ଘିନି ଦେଇଛନ୍, ସେ ମୁଗ୍ ଦାଲ୍ ଖାଉଛେ। ଆଉ ମୁଇଁ ବି ମୋର୍ ରନ୍ଧାବଢ଼ା ଷ୍ଟାର୍ଟ କରିଦେବି ନା, ଫେର୍ ରାତିରେ ଯଦି ଲାଇଟ୍ ପଲେଇ ଗଲା ବେଲେ ରନ୍ଧାବଢ଼ା ବହୁତ ଅସୁବିଧା। ତ ଯାହା ଲାଗୁଛେ ଯେ ନିକେ ବର୍ଷା ବି ହେଇପାରେ, ଘଡ଼ଘଡ଼ି ଚଡ଼ଚଡ଼ି ବି ବହୁତ ହଉଛେ, ବିଜଲି ବହୁତ ମାରୁଛେ। ଆଉ ରନ୍ଧା ବଢ଼ା ନିକେ ଷ୍ଟାର୍ଟ ନାଇଁ କଲେ ବି ନାଇଁ ଚଲେ। ଆଉ ମୋବାଇଲ ମାନେ ତି ଚାର୍ଜ ବି ନାଇଁ ରହେ, ତ ମୋବାଇଲ ଚାର୍ଜ କରବାର୍ ଲାଗି ବି ନିହାତି ଦରକାର। ଆଉ ଲାଇଟ୍‌ର ସୁବିଧା ତ ରାତିରେ ବୋଧେ ଯାହା ଲାଗୁଛେ ଯେ ପଲେଇ ଗଲେ ଆଉ ବହୁତ ଅସୁବିଧା ହେଇଯିବା। ରାତିର ମଜା କଥା ତ ଛାଡ଼, ସକାଲେ ମାଜଲେ ବି ଚଲବା। ବାକି ରାତିର ରନ୍ଧା ବଢ଼ା ଯଦି ନାଇଁ କଲ ବେଲେ ବହୁତ ଅସୁବିଧା ହେଇଯିବା। ତ ହେଥିଲାଗି ଜଲ୍ଦି ଜଲ୍ଦି ଟିକେ ରନ୍ଧା ବଢ଼ା କରିକିନା ନିକେ ରଖାରୁଖି କରିଦେଲେ, ରଖାରୁଖି କରିଦେବା। ଭଲ୍ ଲାଗୁଛେ। ଆଜି ତୋର ପରୀକ୍ଷା ସରିଗଲା? କାଲକେ ଛୁଟି। କାଲକେ କା ଛୁଟି କହମି? କା ଛୁଟି? ପରୀକ୍ଷା ଯେତେକ୍ ଦେଇଥିନୁ ହାତ ଦୁଖି ଗଲା ଯେ ରେଷ୍ଟ ଛୁଟି। ସତେ କେଁ? ଝାଲ ବହୁଛେ। ଫ୍ୟାନ୍ ଚଲେଇଦେବି? ହଁ। ଆଜି ତୁଇ ଚିତ୍ରାଙ୍କନ ନେ କାଁ କାଁଟା କଲୁ? ପଇଡ଼ ଆରୁ କେନେ, ମାଛ। ମାଛ ଆରୁ ପଇଡ଼? ତ ଇଟା ସେ ଦାଦା ଘରେ କେନ୍ଟା ଦେଇଛନ୍, ଚଉଲ୍ ଦେଇଛନ୍। ଦେଖ କେତେ ସୁନ୍ଦର ଇଟା ଘରର ହାତର ପୁରା ଦେଶୀ ଚାଉଲ୍ ଏ। ବଢ଼ିଆ କିନା ପୁରା ତାଙ୍କର ଉଷୁନା ବଢ଼ିଆ ହେଇଛେ ବା ଉଷୁନା ହେଇଛେ, ସୁନ୍ଦର ହେଇଛେ ଚାଉଲ୍। ଆଉ ଟିକେ ପୁରା ମୁଇଁ ଆଜି ରାନ୍ଧସି ଇ ଚାଉଲର ଭାତ, ବହୁତ ବଢ଼ିଆ ଲାଗ୍ସି। ମଟକା ଚାଉଲ? ଏଟା ଦେଶୀ ଚାଉଲ। ଧର, ମୁଇଁ ଟିକେ ଫୁନି ଦେସି ଏନ୍ତା, ଧର। ହଁ। ଏନ୍ତା କେନା ଫୁନସନ୍? କେତେ ସୁନ୍ଦର ହେଇଛେ ପୁରା ଦେଶୀ ଚାଉଲ। ତୁଇ କାହିଁ ଯାଇଥିଲୁ ଖେଲି? ମାନସୀ ଘର ଆଡ଼େ। ମାନସୀ ଘର ଆଡ଼େ ଯାଇଥିଲୁ? ତ ଆଜିର ରନ୍ଧାବଢ଼ା ମୁଇଁ ଷ୍ଟାର୍ଟ କରିନେସି। ତାପରେ ନିକେ ରାତିରେ ଯଦି ଲାଇଟ୍ ପଲେଇଗଲା ବେଲେ ବହୁତ ଅସୁବିଧା ହେଇଯିବା। ତ ମୋର୍ ଭିଡିଓ ମୁଇଁ ପାଖେ ଏଣ୍ଡ କରୁଛେଁ। ସେ ପତେ ମତେ ବିଦାୟ ଦିଅ। ଟାଟା, ବାଏ ବାଏ, ମିଲମା ଗୋଟେ ନେକ୍ସଟ ଭିଡିଓରେ।